ତାକର୍ ସାଙ୍ଗ୍ ସାଙ୍ଗେ ଅଛେ। 82 ବର୍ଷ ହେଇକରି ଭି ତାକର୍ ଗୁଟେ ଏତ୍କି ବଡ଼୍ ଇଚ୍ଛା ଅଛେ ଯେ ତାକର୍ ସାଙ୍ଗ୍ ସାଙ୍ଗେ କଥା ହେବାର୍ ଲାଗି। ଆଉ ଯଦି ତାକର୍ ସାଙ୍ଗ୍ ଯଦି ଦେଖବେ କି ତାକର୍ ପୁଅ ବି ଦେଖବେ ବେଲେ ସାଙ୍ଗେ ସାଙ୍ଗେ ଯୋଗାଯୋଗ କରବ, ତାକର୍ ନମ୍ବରକେ ବି ମୁଇଁ ଦେମି। ଜୟ ହିନ୍ଦ, ଜୟ ଭାରତ। ସବକୁ ସାହାଯ୍ୟ କରୁଥ, ଆଉ ସଭେ ଏକା ହେଇକରି ଥ, ଇଟା ମୋର୍ କହେବାର୍ ଏ। ନମସ୍କାର କରୁଛେଁ, ନମସ୍କାର। ଆଜ୍ଞାକର୍ ଇଟା ଇଚ୍ଛା ଅଛେ ଯେ ତାକର୍ ସାଙ୍ଗେ ଯେତେବେଲେ ପଢୁଥିଲେ, କେନ୍ ଆଜ୍ଞା ପଢୁଥିଲେ ଆଜ୍ଞା? ହେମଚନ୍ଦ୍ର ମେହେର। ମୁଇଁ ରୁଚିଦାର ଆସିକରି ମତେ ବସେଇଛନ୍ ଏଦେ ପିଢ଼ାଥି। ଆଉ ସେମାନେ କହୁଛନ୍ ଯେ ହେମଚନ୍ଦ୍ର ମେହେରର ଟିକେ ନମ୍ବର ମିଲି ଯାଏତା ବେଲେ ଟିକେ ଭଲ୍ ହେତା ବୋଲୁଛନ୍। ତାକର୍ ଛୁଆ ବେଲର୍, ପଢଲା ବେଲର୍ କଥା ଇହାଦେ ସୋର୍ ପଡୁଛେ ତାହାକୁ। ଆର୍ ତାକର୍ ଇଚ୍ଛା ହେଇଯାଇଛେ ଇହାଦେ ଯେ ମୁଇଁ ମୋର୍ ସାଙ୍ଗ୍ ସାଙ୍ଗେ ନମ୍ବର ଟିକେ ଯଦି ପାଏତି ବେଲେ ମୁଇଁ ଫୋନ୍ ଟିକେ କରତି ବୋଲିକିରି ତାକର୍ ମାନେ ଉତ୍ସାହ ଯେନ୍ଟା ଅଛେ ଯେ ଯାଇଦିଅ ଇହାଦେ। ଆଜ୍ଞା, ଆପଣଙ୍କୁ ବୟସଟା କେତେ ହେଲାନ? ହଁ, 80 ବୟସ ହେଲାନ, ଫେର୍ ବି ସାଙ୍ଗସାଥିକେ ଖୋଜୁଛନ୍। ଆଉ ତାକର୍ ସାଙ୍ଗସାଥିର୍ ଲାଗି ମତେ ଘିଚବାର୍ ପଡୁଛେ ଇଟା ମାନେ ଭିଡିଓ ଗୁଟେ। ତାକର୍ ସାଙ୍ଗସାଥିର୍ ଲାଗି ଘିଚବାର୍ ପଡୁଛେ ମତେ ଭିଡିଓ ଗୁଟେ। ତାକର୍ କେତେ ଇଚ୍ଛା ହେଇଗଲାନ, ମାନେ ନିଜର୍ ସାଙ୍ଗ୍ ସାଙ୍ଗେ ଟିକେ ମାନେ ମୁହୁଁ ଦ୍ୱାରା ଟିକେ କଥା ହେମି ବୋଲିକିରି, ମୋବାଇଲ ଦ୍ୱାରା କଥା ହେମି ବୋଲିକିରି କେତେ ଇଚ୍ଛା ହେଇଗଲାନ ତାକର୍। ସାଙ୍ଗ୍ କାଣା ନାଇଁ କରୁଛେ, ବୁଢ଼ା ବୟସ ହେଇଗଲେ ବି ଆଜ୍ଞା ମାନେ ତାକର୍ ଇଚ୍ଛା ହେଇଯାଉଛେ ଯେ 80 ବର୍ଷେ ମୁଇଁ ମୋର୍ ସାଙ୍ଗ୍ ସାଙ୍ଗେ ଟିକେ ଭେଟ୍ ପଡ଼ତି ଆଉ କଥାବାର୍ତ୍ତା ଲାଗତି। ଦେଖି ହେଲେ ତ ନାଇଁ ପାରବାର୍, ଲେକିନ୍ କାନେ ଶୁନିକରି ମୁଇଁ ଧନ୍ୟ ହେତି। ମାନେ ତାକର୍ ଇଚ୍ଛା କେତେ ଦୃଢ଼ ଅଛେ ଦେଖ। ଆଉ ଆଁଖି ବି ନାଇଁ ଦିଶବାର୍ ନି ଆଜ୍ଞା ଆପଣଙ୍କର୍? ଟିକେ ଟିକେ ଦିଶୁଛେ, ଟିକେ ଟିକେ। ମାନେ ମତେ ଦିଶୁଛେ କି ନି? ନାଇଁ, ନାଇଁ, ଏନ୍ତା ନାଇଁ। ନାଇଁ ଦିଶବାର୍, ମୁହୁଁ ନାଇଁ ଚିହ୍ନବାର୍। ଟିକେ ଟିକେ ଦିଶୁଛେ, ଚିହ୍ନି ନାଇଁ ହେବାର୍। ଚିହ୍ନି ନାଇଁ ହେବାର୍। ବେଲେ ତାହାକୁ ଟିକେ ଚିହ୍ନି, ମାନେ ମତେ ଚିହ୍ନି ନାଇଁ ପାରବାର୍ ସେମାନେ, ଖାଲି ଝାପ୍ସା ଖାଲି ଦିଶୁଛେ। ଅପରେସନ୍ ନାଇଁ ତ? ଅପରେସନ୍ ହେଇକରି ବି ସକ୍ସେସ୍ ନାଇଁ ହେଲା କେଁ? ଓହୋ। ବେଲେ ସେ ଲେନ୍ସ ଲଗାଲାଟା ଦିଶୁଛେ କେଁ? ଓହୋ। ଦେଖ ତ, ବୃଦ୍ଧ କାଲେ ବି ତାର୍ ମାନେ ମଣିଷର ଭାବ ପ୍ରେମ ଯଦି ଥିବା, ମଣିଷର ଭାବ ପ୍ରେମ ଯଦି ଥିବା ବେଲେ ବୁଢ଼ା ବୟସ ହେଲେ ବି ମାନେ ନିଜର ସାଙ୍ଗକେ ଖୋଜୁଛନ୍। ଲାଇକ୍ ସବସ୍କ୍ରାଇବ୍ କରବ, ସେୟାର କରବ, ଏନ୍ତା ଏନ୍ତା ନୂଆ ନୂଆ କଥା ନେଇକରି ଆସ୍ମି, ତୁମେ ଦେଖୁଥିବ, ଆଉ ମତେ ଟିକେ ମାନେ ଲାଇକ୍ ସବସ୍କ୍ରାଇବ୍ କରୁଥିବ ସବୁବେଲେ। ସୁଲସୁଲିଆର ଆଜ୍ଞା, ଆଉ ତାକର୍ ଇଚ୍ଛା ହେଇଯାଇଛେ, ମୁଇଁ ବିକି ଯାଇଛେଁ ବୋଲିକରି, ମାନେ ମୋର୍ ସାଙ୍ଗେ କଣ୍ଟାକ୍ଟ କରବାର୍ ଲାଗି ତାକର୍ ବହୁତ ଇଚ୍ଛା ଅଛେ। ତାହାକୁ ବି 82 ହେଲାନ, ଆଉ ତାକର୍ ସାଙ୍ଗକେ ବି 82 ହଉଛେ। ତୁମେ କାଣା ଥିଲ ଆଜ୍ଞା? ତୁମେ ଚାକରି କାଣା କରୁଥିଲ? ଚାକରି, ଏମଇ ସ୍କୁଲ ଟିଚର ଥିଲି। ଏମଇ ସ୍କୁଲ ଟିଚର, ଆଉ ତୁମର ସାଙ୍ଗ କାଣା କରୁଥିଲେ? ସେ ଇଞ୍ଜିନିୟରିଂ କମ୍ପ୍ଲିଟ୍ କରିକି ସେ ଭୁବନେଶ୍ୱରରେ mechanical engineer, mechanical junior engineer. ଓହୋ, ମାନେ ତାକର୍ ଆଉ ଇହାଦେ କାଣା ହେଇଛେ, ତାହାକୁ ଦୁହି ଲୋକକୁ ମୁଇଁ କଥା କରାବାର୍ ଲାଗି ଇଟା ମୁଇଁ ସଂକଳ୍ପ କରିଛେଁ। ଆମର୍ ଗାଁକେ ଯିମି, କେନ୍ଟା କାହାର୍ ଘରେ କାଣା ବୋଲି ପଚରାମି, ଆଉ ଫେର୍ ଆଜ୍ଞା ଦୁହି ଲୋକକୁ ମୁଇଁ ଭେଟ୍ କରାମି କଲ୍ ମାଧ୍ୟମ ଥି। ସେମାନେ ଯଦି ଥିବେ ବେଲେ କଲ୍ କରିହେବେ। ଇଟା ମୋର୍ କହେବାର୍ ଏ ସବକୁ। ମାନେ ସାଙ୍ଗ ସାଥିଟା କେଡ଼େ ବଡ଼୍ ଧନ୍ ଏ, ଇତାରୁ ଆଉ ବଡ଼୍ ଧନ୍ ନାଇଁ ନ। ମୁନୁଷ୍ କମ ଲୋକ୍, ଧନ୍ କମାଲେ କିଛି ନାଇଁ ହୁଏ, ଯେ ମୁନୁଷ୍ କମାସି ସାରା ଜୀବନ ଇନୁ ରହେସି, ନାଇଁ ହେଲେ ଯାହା କମାଲେ ଇନୁ କିଛି ନାଇଁ ଥାଏ, ନାମ୍ ଖାଲି ଇନୁ ଥିସି।